ଇଟା ଆମର୍ ବ୍ରଜରାଜନଗର ସେଲଫି ପଏଣ୍ଟ ଆଏ, ଦେଖୁନ୍। ଏତେ ଖରାରେ ଆମେ ରିଲ୍ସର ପାଗଲି ପାଗଲା ମାନେ ଆସିଛୁ ରିଲ୍ସ ବନାବାର ଲାଗି। ନାଚ ଟିକେ। ଡର ଡର ଲାଗୁଛେ କେଁ? ଡର ଡର ଲାଗୁଛେ କେଁ? ଡର ଡର ଲାଗୁଛେ କାଏଁ, ହାୟ, ଡର ଡର ଲାଗୁଛେ କାଏଁ? ମୁଇଁ କେନ୍ତା କରୁଥିଲି, ଡର ଡର ବେଲେ। ଏତେ ଖରାରେ ବି ପୁରା ଭିଡିଓ ବନାବାର କେ କଦରା ନାଇଁ ଲାଗବାର୍? ନାଇଁ ଲାଗବାର୍, କାଏଁ ଯେ ମୁଇଁ ଭାବୁଛେଁ ଭିଡିଓ ବନଉନ୍ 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 ବନଉନ୍, ମାନେ ମୋର୍ ଗୁଟେ ସପନା ଅଛେ, ସପନା ନାଇଁ, ଦାଦା ସାଙ୍ଗେ ବହୁତ କାମ ବି କରିଛେଁ, ଆଉ ଗୁଟେ ସପନା ଅଛେ। ମୋର୍ ଗୁରୁ ଉମାକାନ୍ତ ଦାସ ନିକେ ଇ ମେସେଜଟା ପହଞ୍ଚୁ, ତାକର୍ ସାଙ୍ଗେ ଗୁଟେ ଗାନାଟେ କରବାର୍ ଇଚ୍ଛା ଅଛେ। ମନୋଜ ସିଂ ଦାଦା ଘରକୁ କହ। ପ୍ରଭୁଙ୍କର ଆଶୀର୍ବାଦ ଯଦି ଥିବା, ଉମା ଦାସ ସାଙ୍ଗେ ହେବା। ଆଉ ହେନ୍ତେ ବି ମୋର୍ ପ୍ୟାରା ଦାଦା, ମୋର୍ ନିଜର ଦାଦା ମନୋଜ ସିଂ, ଯେନ୍ଟା କି ଆପଣମାନେ ସମସ୍ତେ ଚିହ୍ନିଛନ୍, ଯେନ୍ଟା କି ଏଭ୍ରିଥିଙ୍ଗ ଫର୍ your ସେ କର୍ତ୍ତା ଧର୍ତ୍ତା। ତାପରେ ଏ କ୍ୟା ବୋଲୋ, ଚୁମକୁ ମାରେ ସାଇଡରେ ଡାନ୍ସ କରୁଛ, ସାମନାରେ ଟିକେ ଡାନ୍ସ କର ଟିକେ। ଏଛେନ୍ ତକ୍ ନୁହେଁ କହ ନା। ଏଟା ବହୁତ ବର୍ଷ ହେଇଗଲାନ, କିନ୍ତୁ ମୋର୍ ଗୁଟେ ଇଚ୍ଛା ହେଟା, ମନୋଜ ସିଂ ଦାଦା ଯେନ୍ ଅଛନ୍ ଆମର୍, ତାଙ୍କର୍ ସାଙ୍ଗେ ବି କାମ କରବାର ଇଚ୍ଛା ଅଛି। ଆଉ ବହୁତ ଦିନ ହେଲା ଭେଟ୍ ବି ନାଇଁ। ଆଉ ସମସ୍ତଙ୍କର ପ୍ରେମ ମତେ ଦଉନ୍, ଆଉ ଆଶୀର୍ବାଦ ବି ଦିଅ କି ଯେନ୍ ମାନେ ଭାବୁଛେ ଯେନ୍ ଜିନିଷଟା, ସପନାଟା, ସେଟା ପୁରା ହଉ। ଆର୍ ଏଇଟା ମୋର୍ ଭଞ୍ଜା, ଆମର୍ କ୍ୟାମେରାମ୍ୟାନ୍, ସେ ବହୁତ ହେଲ୍ପ କରୁଛନ୍। ଆଉ ସେ ବି ଆଗକେ ଯେନ୍ତା ବଢ଼ୋ, ଆଉ ଆମର୍ ଚ୍ୟାନେଲ୍ ବି ଯେନ୍ତା ଆଗକେ ବଢ଼ୋ। ବହୁତ ବହୁତ ଧନ୍ୟବାଦ। ଡର ଡର ଲାଗୁଛେ କାଏଁ? ହଁ। ଉତର ବୋ, ତମକୁ ଗରମ ନାଇଁ ଲାଗବାର କାଏଁ ଏତେ ଖରାରେ? कोई मुझे जंगली कहे, ଟିକେ ନାଚ। ୟାହୁ! ୟାହୁ! कोई मुझे जंगली कहे, कहने दो। ଇଟା ଆମେ, ମୁଇଁ ଆଉ ବ୍ଲେସିର ପାପା ଭଞ୍ଜା ଆଇଥିଲୁ ଭିଡିଓ ବନାବାର ଲାଗି। ଇଟା ଦେଖୁନ୍, ଇଟା ବ୍ରଜରାଜନଗର ହିଆଡ଼େ ଦିଖୁଛେ, ଇଟା ଇପ୍ ନଦୀ, ଇଟା ସେଲଫି ପଏଣ୍ଟ। ଆଉ ଆମେ ଆସିଥିଲୁ, ଏଇନା ଖରା ବହୁତ ହଉଛେ ବାବା, ଭିଡିଓ ବନାବାର ସମ୍ଭବ ନାଇଁ। ମୋର୍ ଜାଗା। ପୁରା ପ୍ରପର୍ଟିରେ ବନେଇକିନା ରଖିଛ। ଇଟା ହଉଛେ ମୋର୍ ବୁଆର ଜାଗା। ଦେଖି ପାରୁଥିବେ। ମନ୍ତ୍ରୀ, ଷଡ଼୍ଯନ୍ତ୍ରୀ, କୋତା ସେନ୍ତନମ୍। କହୁନ୍, କାହାକେ କାଣା ଦରକାର ଜାଗା, ଇଟା ହଉଛେ ମୋର୍ ଜାଗା। ଚାଲ, ଚାଲ, ଜଲଦି ଚାଲ। ବ୍ଲେସିକେ ଆନି ନାଇଁ। ମରିଗଲା ମନୋଜ, ଚାଲ। ସନ୍ଧ୍ୟା ଟାଇମ୍ ହେଇଥିଲେ ଭଲ୍ ଲାଗିଥିତା। ଭିଡ଼ ସାଙ୍ଗେ କଥା ନାଇଁ ଯେ ପୁରା ଆଖି ଦେଖି ନା ହେବାର୍ ତା। ଇଟା ଆମେ ଖରା ଲାଗି ଭିଡିଓ ବନେଇ ନାଇଁ ପାରଲୁ। ଯାଉଛୁଁ ଆମେ ଅଲଗା ଆଡ଼େ। ଟ୍ରାଏ କରୁଛୁଁ କିଛି ନୂଆ ନୂଆ ଗୁଟେ ଗୁଟେ ଭିଡିଓ କରବାର୍ ଲାଗି। ଏନା ଆପଣ ତ ଭିଡିଓ ମାନେ ଦେଖସନ୍, ଆଉ ଯଦି ଲାଇକ୍ କରତେ, କମେଣ୍ଟ ବକ୍ସରେ କହତେ ଭିଡିଓ ଭଲ୍ ଲାଗୁଛେ, ନେକ୍ସଟ ଭିଡିଓ କିଛି ଦଉନ୍ ଦିଦି ବେଲେ ଆମକୁ ବି ଟିକେ ଇଣ୍ଟରେଷ୍ଟ ଲାଗତା କି ହିମ୍ମତ ଲାଗତା ବନାବାର୍ ଲାଗି ନା। କମେଣ୍ଟ ବକ୍ସରେ କିଛି କେନ୍ସି କାହାରି ରିପ୍ଲାଏ ନାଇଁ କିଛି, ତ ଟିକେ ଦୁଃଖ ଲାଗ୍ସି। ଏନ୍ତା ଲାଗ୍ସି କି ଆମର୍ ଭିଡିଓ କାହାକେ ପସନ୍ଦ ନାଇଁ ହେବାର୍। ହଁ, ବାକି ମାନକର୍ ଲେଖେ ଆମେ ଭିଡିଓ ବନେଇ ଟିକେ ନାଇଁ ଜାନବାର୍, କାଏଁ ନା ନୂଆ ଏ। ବାକି ଟିକେ କୋସିସ୍ ତ କରୁଛୁଁ ଯେତେ ହଉଛେ। ଓ ପାନି ଶୋଷ ରାନୀ, ଶୋଷ ରାନୀ, ରାନୀ। ଲକ୍ଷ୍ମୀ ମନ୍ଦିର ରାସ୍ତା ଯାଇଛେ ବ୍ରଜରାଜ ନଗରର। ଦେଖୁନ୍, ଇଟା ସେଲଫି ପଏଣ୍ଟକେ ଆସବାର ରାସ୍ତା ଏ। ବହୁତ ରେସ୍ ଧୋକା ପବନ। ଦେଖୁନ୍, ବାଦଲ କେନ୍ତା କରିଛେ, ପୁରା କଲା ଝିମ୍। ଇଟା ଆମେ ଭିଡିଓ ବନଉଥିଲୁ, ବନେଇ ବି ନାଇଁ ପାରଲୁ, ଆଉ ବାହାରି ଗଲୁ ଘରକେ। ଦେଖୁନ୍, ଆମର୍ ଘରକେ ଯିବାର ରାସ୍ତା, ବାଦଲ କେନ୍ତା କରିଛେ ବହୁତଟେ। ଇଟା ଆମେ ଯାଇଥିଲୁ ଭିଡିଓ ବନାବାର ଲାଗି। ଏତେ ରେସ୍ ଧୁକା ପବନ ଆଉଛେ ଯେ ଚୁପଚାପ ଭାଗା, ଆଉ ଭିଡିଓ କାଣା ବନାବ।